ରାଣୀ ମାନେ ବି ଅଛନ୍, ତାଙ୍କର୍ ଗାଁକେ ଆମେ ଆଇଥିଲୁ, ଦେଖି ଆଇଥିଲୁ। ବହୁତ ବଢ଼ିଆ ହେଲା, ଶୃଙ୍ଖଳା ସହିତ ଆମେ ଦେଖଲୁ, ଯାଉଛୁ। ଫେର୍ ଇନ ଦେଖୁଥିବେ, ଇନ ବିଶୃଙ୍ଖଳା କରୁଛନ୍ ତାଙ୍କର୍ ଗାଁର୍ ଲୋକ୍। ତ ବହୁତ ବଢ଼ିଆ ଲାଗୁଛେ ଆମକେ ଦେଖି ଆସିକରି ଯାତ୍ରା। ତ ନାନୀ ମନକେ ପଚରାମା, ସେମାନେ ତାଙ୍କର୍ ଗାଁରେ ଯାତ୍ରା କରି। ଫ୍ରେଣ୍ଡ, ଇଟା ଦେଖୁଥିବେ, ଇଟା ହେଲା ତାକର୍ ଯେନ୍କି ଇଷ୍ଟ ଦେବୀ। ଦେଖ, ଟୁକି ପରବ୍ ଲେଖା ହେଇଛେ, ଟୁକି ପରବ୍ 2025 ପୋଟେସ୍। ଇଟା ପୋଟେସ୍ କଲମପୁର ବ୍ଲକ୍ ନେ ଯାଉଛେ। ଦେଖୁଥିବେ, ଇନ ତାକର୍ ଯେନ୍କି ଇଷ୍ଟ ଦେବୀକେ ପୂଜା ପୂଜି କରି, ଏବେ ଯେନ୍ଟା ଆପଣମାନକେ ମୁଇଁ ସୁଟିଂ କରିଛେଁ, ସେଟା ଗର୍ରା ଯେନ୍ଟା କି ପୁଲିସ ଫୋର୍ସ, ତାଙ୍କର୍ ଗାଁ ଲେଡ଼ିଜ୍ ଫେଡ଼ିଜ୍ ସବୁ ସେଟାକେ ମାନେ ଭିତରେ କରି କରି ଚାରିଆଡ଼େ ରସି ବାନ୍ଧି କରି ସେଟା ନଉଛନ୍। ତ ଇଟା ଦେଖ, ସେ ମା'ର୍ ଇଟା ଯେନ୍କି ମନ୍ଦିର୍। ତ ଫ୍ରେଣ୍ଡ, ଚାଲ, ମୁଇଁ ବି ଇନ ଇ ମନ୍ଦିର୍କେ ସୁଟିଂ କରବାର୍ ଲାଗି ଆସିଥିଲି। ତ ଫ୍ରେଣ୍ଡ, ସେନ ଗଲେ ଦେଖାମା ଯେ ଆର୍ ମଜା ଅଛେ ଯେ ଗର୍ରାକେ କେନ୍ତା କରି ଚୋରବେ ଆର୍ ନେବେ ମାଂସ ମାନେ। ଚାଲ। ଫ୍ରେଣ୍ଡ, ଦେଖୁଥିବେ, ଇଟା ଗର୍ରା ଲାଗି ଘିଚା ପୁଚକା ହଉଛନ୍, ଯେନ୍ଟା କି ଫରିଆ ନେବା ଲାଗି। ଦେଖ, ଇଟା କଳାହାଣ୍ଡି ଗୋଟେ, ହେଦେ ଦେଖ, ହେବାଟେ ନର୍ଦେଇ ନଉଛନ୍। ଦେଖୁନ୍ କେନ୍ତା ଭିଡ଼ ହଉଛେ ଇନ। ଦେଖ, ଖାଲି ଗର୍ରା ଖାଲି ଚୋରି ନେବା ଲାଗି, ମାଂସ ଚୋରି ନେବା ଲାଗି ଏତ୍କି ଭିଡ଼ ଇଟା। ଦେଖ, ଆପଣମାନକେ ମୁଇଁ କହିଥିଲି ନା କେନ୍ତା ଡେଞ୍ଜରିୟସ୍ ଇଟା। ଦେଖ, ଆମେ ଏଠି ଦେଖ, ଏଟା କେନ୍ ଗାଁର ଫୌଜ ନେଇ ଗଲା ନା ଅଲରେଡ଼ି ହେଲା। ଦେଖ, ଇଟା ଧାରନୀଖୁଟି ନେ ଆମେ ବର୍ତ୍ତମାନ ଅଛୁ। ମୁଇଁ ଆପଣମାନକେ ଦେଖାମି, ଦେଖ। ତ ଫ୍ରେଣ୍ଡ, ଦେଖୁଥିବେ, ଏଇଟା ଗୋଟେ ଗର୍ରାର ମୁଡ଼ି ନିକେ ନେବାଟା ନାଇଁ ସେ, ଯଦି ଯିଏ ନେବା, ତାକେ ଇନ ଡେଞ୍ଜର। ଦେଖୁଥିବେ। ଦେଖୁଥିବେ, ଏଇଟା ଗର୍ରାକେ ଏନି କରି ଆନଲେ, କେନ୍ ଗାଁର ଦଲ୍। ଏ ଡେଞ୍ଜରିୟସ୍, ଦେଖୁଥିବେ, ଆପଣମାନେ ଦେଖଉଛୁ। ଏଟା କାଣା ମାଂସ ଆନିଛନ୍ କି ଖରିଆ? ଲେଗ୍ ପିସ୍ କି କାଣା? ଖରିଆ ଆନିଛନ୍ ପର୍ ଲାଗୁଛେ। ଦେଖ, ଏଇଟା ଭାରି ଭିଡ଼ ହେ। ମାଂସ ଲାଗି ଏଇଟା ଜୀବନ ଯିବାଟା ଭାଇ, ଦେଖ। ଦେଖ, କେନ୍ତା ଖାଲି ଲେଗ୍ ପିସ୍ ଗୋଟେ ଧରିଛନ୍, ତାର ଖରିଆ ଧରିଛନ୍, କେନ୍ତା ଜୁରା ରମା ହଉଛନ୍। ଏ ତ ମାଂସ ଧରି ଦେଇଛେ ସେ ଭେଣିଆ। ଏଦେ, ସେ ଆମର ସେ ବୁଲୁର ବିହା ବୋଲେ ମା, କନ୍ଦୁ କାକାର ବିହା ବୋଲେ ମାଲ ଲାଗୁଛେ ସେ। ଏଇଟା ଅଟୋ ବାଲା ତ। ତ ଫ୍ରେଣ୍ଡ, ଆମେ ଦେଖି ଯାଇଥିନୁ ପରବ୍, ଇଟା ପୋଟେସ୍କେ, କଲମପୁର ବ୍ଲକ, କଳାହାଣ୍ଡି ଜିଲ୍ଲା। ତ ଦେଖୁଥିବେ, ତ ଆମର ଦାଦାର ଦୁକାନ ଆଇଛୁଁ, ଆମର ବାବୁ ଲାଗି ବଲ୍ ଗୋଟେ କିଣବା ଲାଗି ଆଇଛୁଁ। ତ ସେମାନେ ଇ ବଲ୍କେ 50 ଟଙ୍କା ବୋଲୁଛନ୍। ଦେଖ, ଇ ବଲ୍କେ। ଇଟା ହେଲା ଦଶହରା ମଇଦାନ ହେଲେ 30 ଟଙ୍କା ଆମେ ନିଜକୁ ଯାଇସୁଁ। ବାକି ଆଜି ପରବ୍ ବୋଲି କରିକେ ସେମାନେ 50 ଟଙ୍କା ବୋଲୁଛନ୍। ତ ଆମକେ ବି ଦୁଃଖ ଲାଗୁଛେ, ଦାଦାକେ କହୁଛୁଁ ଆମେ 30 ଟଙ୍କା ଦେମୁ ବୋଲି କରି, ସେମାନେ ନାଇଁ ବୋଲୁଛନ୍ ଯେ, ବାକି ଆମେ 30 ଟଙ୍କା ମାନେ କାଁ ନେମୁ ଆମେ। ଇଟା ବଜାର ନେ ଇଟା ବେପାର ତ ହେସି ନା। ତ ଆମକେ ବି 10 ଟଙ୍କା ମିଲବା ଲାଗି ଆମେ ଆସିଛୁ। ହଏ। ଦେଖ, ସେମାନେ ବି ତାଙ୍କର ପରିବାର ସବୁ, ଦେଖୁଥିବ, ତାଙ୍କର ପରିବାର ସବୁ। ପେଟର ଲାଗି ଏକା 5 ଟଙ୍କା କି 2 ଟଙ୍କା ଲାଗି ଆମେ ଆସିଛୁ। ତ ସେଥିର୍ ଲାଗି ମୁଇଁ କହୁଛେଁ, 50 ଟଙ୍କା ନାଇଁ ହେଲେ ବି, 40 ଟଙ୍କା ହେଲେ ବି ଚଲବା। ହଉ, ଠିକ୍ ଅଛେ, 40 ଟଙ୍କା ଦେମା, ବଲ୍ ଗୋଟେ ଦିଅ, ଆମର ବାବୁ ଖେଲବା ତ, ହେଲା। ଠିକ୍ ଅଛେ ଦାଦା। କେନ୍ କଲର୍? ଯେନ୍ କଲର୍ ବି ଦିଅ, ହେଲା। ତମର ମର୍ଜି ନି ଦିଅ, ହେଲା। ଇ କଲର୍ ଦିଅ, ଇ କଲର୍। ହଁ। ଦେଖ, ଇ ବଲ୍ ଗୋଟେ ନେଇ ଦେଉଛୁ ଆମର ବାବୁକେ, ହେଲା। ତ କୁହ, ଆମର ଚ୍ୟାନେଲ୍କେ ଗୋଟେ ଲାଇକ୍, ସେୟାର, କମେଣ୍ଟ କରବେ, ହେଲା। ଆର୍ ଆପଣ ବି ଦେଖି ପାରବେ କି ଆଜିର ପରବର ଭିଡ଼ିଓ କାଲକେ ପୋଷ୍ଟ କରମା ଆମେ। ଆପଣମାନେ ଦେଖବା ଯେ କଳାହାଣ୍ଡିରେ କେନ୍ତା ପରବ ବୋଲେ କେନ୍ତା ହେସି ହେ। ଦେଖୁଥିବେ, ଏବେ ଜନସଂଖ୍ୟା କେତେ ଅଛନ୍, ଦେଖ, ଦେଖ। ଅଲ୍ ଲୋକ୍ ଅଛନ୍, ହେଲା, ଭଉଣୀମାନେ ବି ଅଛନ୍, ମା ମାନେ ବି ଅଛନ୍, ସବୁ ଲୋକ୍ ଅଛନ୍। ଦେଖ, ଟୋଟାଲ ଭିଡ଼ିଓ ଆପଣମାନକେ ଦେଖାମା, ହେଲା। ତ ଫ୍ରେଣ୍ଡ, ତ ଏବେ ଆମେ ଘରକେ ଯାଉଛୁ ନା, ଦେଖି ଯାଇଥିନୁ ହେ। ତ ମୁଇଁ ଏତ୍କି ଗୋଟେ ରିକ୍ୱେଷ୍ଟ କରିବି ସବକେ କି ମୋର୍ ଚ୍ୟାନେଲ୍କୁ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବେ। ହଁ, ହଁ। ରହୁଛେଁ, ବାଏ।